ମୁଇଁ ତୋକେ ମୁଡ଼ିଆଟେ ମାରୁଛେଁ ପ୍ରଭୁ, ମୁଡ଼ିଆଟେ ମାରୁଛେଁ। ତୁଇ ମୋର୍ ଇ ଶବର୍ କୁଲକେ ବନେ କରି ରଖିଥିବୁ ପ୍ରଭୁ, ବନେ କରି ରଖିଥିବୁ। ଝରି ଝରନାର ପାନି ଦିଶେ ଝରମଲ, ପର୍ବତ ଫଟାଇ ସତେ ଉଦୁଅଛେ ବେଲ। ବନ ପରବତେ ଆମେ କରିଅଛୁ ଘର, ଆମେ ଆଦିବାସୀ ବାବୁ ଜାତିରେ ଶବର। ଏ ମଧୁରେ କୋଇଲି ଗାଏ ରେ, ଇ ବନରେ ଜାତିରେ ଶବର ଆମେ ରେ। ଏ ସୁନ୍ଦରେ ଝରନା ଝରେ ରେ, ଇ ବନରେ ଜାତିରେ ଶବର ଆମେ ରେ। ଖରା ଟାଇଁ ଟାଇଁ, ଟୋକା ସାଇଁ ସାଇଁ, ଗଛ ପତା ଝୁଲେ ଘରେ ରହି ରହି। ଖରା ଟାଇଁ ଟାଇଁ, ଟୋକା ସାଇଁ ସାଇଁ, ଗଛ ପତା ଝୁଲେ ଘରେ ରହି ରହି। ଆପଣା ରାଇଜେ ବୁଲେ ଇ ବନରେ। ମଧୁରେ କୋଇଲି ଗାଏ ରେ, ଇ ବନରେ ଜାତିରେ ଶବର ଆମେ ରେ। ଗଛ୍ ପତର୍ କମନ୍, ଇଟା ଆମର୍ ଜୀବନ୍, ଇଟା ଆମର୍ ସବୁ କିଛି। ସତେ ଗା, ଇଟା ଆମର୍ ସବୁ କିଛି। ଗଛ୍ ନାଇଁ ଥିଲେ ପରାନ୍ କେନେ ଥିବା, ନାଇଁ ରହେ ପଶୁ ପକ୍ଷୀ, ଇ ଜଗତେ ନାଇଁ ରହେ ପଶୁ ପକ୍ଷୀ। ଯେତେ ଅଛନ୍ ଜୀବ୍ ଜନ୍ତୁ ସଭେ ଆମର୍ ସାଥୀ, ଶବଦ୍ ଶୁନି ଶୁନି ସତେ ପାହି ଯାଏ ରାତି। ଯେତେ ଅଛନ୍ ଜୀବ୍ ଜନ୍ତୁ ସଭେ ଆମର୍ ସାଥୀ, ଶବଦ୍ ଶୁନି ଶୁନି ସତେ ପାହି ଯାଏ ରାତି। କମରା ବସିଛି ଫୁଲ ବନରେ, ମଧୁରେ କୋଇଲି ଗାଏ ରେ, ବନରେ ଜାତିରେ ଶବର ଆମେ ରେ। ଧଏନ୍ ମାଟି ମାତା, ତୋର୍ ଏକା ଭରସା, ତୋର୍ ଲାଗି ସବୁ କଥା, ସତେ ଗା, ତୋର୍ ଲାଗି ସବୁ କଥା। ତୋର୍ ଲାଗି ତିହାର୍, ତୋର୍ ପାଦେ ଜୁହାର୍, ତୋର୍ ଲାଗି ହସେଇ ଚଷା, ଇ ଜଗତେ ତୋର୍ ଲାଗି ହସେଇ ଚଷା। ମହୁ ଶାଗ୍, ଆମ୍ ଜାମ୍, ବନର୍ ଫଲ ମୂଲ, କଟି କୋଏଲ୍ କୁର୍ମୁଲା କରୁଛୁ ଆହାର। ମହୁ ଶାଗ୍, ଆମ୍ ଜାମ୍, ବନର୍ ଫଲ ମୂଲ, କଟି କୋଏଲ୍ କୁର୍ମୁଲା କରୁଛୁ ଆହାର। କନ୍ ଦେବୀ ଆମର ଥିଲେ ଇ ବନରେ, ମଧୁରେ କୋଇଲି ଗାଏ ରେ, ଇ ବନରେ ଜାତିରେ ଶବର ଆମେ ରେ। ଇ ବୁଆ, ଇ ସଖାଲୁନ୍ ବେଲ୍ ବୁଡ଼ି ଗଲାନ। ମୋର୍ ଝିର୍ ଦେଖା ନାଇଁ କି ଦର୍ଶନ ନାଇଁ। ଇ ଟୁକିଲ୍ କେନ୍କେ ଗଲା, କାଣା କଲା, ମୁଇଁ କିଛି ବୁଝି ନାଇଁ ପାରବାର୍। ହେଲେ ଗଲା ତ ଗଲା, ଇ ବେଶ୍କେ ମେଲା କରିଦେଲା ଆର୍ ଗଲା ଯେ, ଇ ଟୁକିଲ୍ ଧାଙ୍ଗରି ହେଲା ନା, ଖଣେକ୍ ସୋର୍ ନାଇଁ। ଟୁକିଲ୍ ଆଜି ଆସୁ, ତାର୍ ଦିନ୍କେ ମୋର୍ ଦିନ୍ ଦେଖାଯିବା। ଶ୍ରାବଣୀ, ଏ ମା ଶ୍ରାବଣୀ, ଶ୍ରାବଣୀ। ବାଗୋ। ଓ। କାଏଁ ଯେ ଏତ୍କି ରଡ଼ି ଛାଡୁଛୁ ଗୋ? ଏ ମା, ମୁଇଁ ତୋକେ ଏତ୍କି ରଡ଼ି ଛାଡ଼ି କରି ନାଇଁ ଡାକେ କି ରେ ମା? ଏ ବା। ଓ। ତୁଇ କେନ୍ତା ହେସୁ ଗୋ? ଖାଲି ଛନେକ ନାଇଁ ଦେଖିଲେ ଖାଲି ଡାକୁଥିସୁ ଯେ। ହଏ ଯେ ରେ ମା, ତୋକେ ଛନେକ ନାଇଁ ଦେଖିଲେ ମୋକେ କେନ୍ତା ଲାଗ୍ସି, ତୁଇ ତ ଜାନିଛୁ। ଯେ ବାଗୋ। ଓ। ମୁଇଁ ସବୁବେଲେ ତୋର୍ ପାଖେ ଥିବି ନ କେଁ ଗୋ? ମୋର୍ ପାଖେ ନାଇଁ ଥାଉ ଯେ, ତୁଇ କେନ୍କେ ଗଲୁ ତ ଗଲୁ, ହେଁ? ଏ ବେଶକେ ମେଲା କରିଦେଲୁ ଆର୍ ଗଲୁ ଯେ, ତୋକେ ସୋର୍ ନାଇଁ ଧାଙ୍ଗରି ଟୁକିଲକେ? ବାଗୋ। ହଁ। ମୁଇଁ ତ ଠାବି କରି ଯାଇଛେ ଗୋ, ପବନ ତୁକ ଆଇଥିବା ଉଗରେ ଥିବା, ଖାଲି କଥା କଥା ନ ଗୁଏଲ ଦଉଥିସି। ଏ ବା। ଓ। ମୁଇଁ ତ ସାଙ୍ଗସାଥି ମାନଙ୍କର ସାଙ୍ଗେ ଡଙ୍ଗର ନେ ଖେଲି ଯାଇଛେ ଗୋ। ନାଇଁ ନା, ତୁଇ ଖେଲୁଥା ନା। ଧାଙ୍ଗରି ହେଲା ଖଣେକ ସୋର୍ ନେ, ଖାଲି ଖେଲବା ବୁତା ଧରିଛେ। ଯେ କାଏଁ ହେଲା ଗୋ? ତୁଇ ତ ଜାନିଛୁ ଗୋ, ସକାଲ ପାଇଲେ ମୁଇଁ କାମ କବାର କରିକିନା ସାଙ୍ଗସାଥି ମାନଙ୍କର ସାଙ୍ଗେ ଡଙ୍ଗରକେ ଖେଲି ଯାଏସି। ତୁଇ ନାଇଁ ଜାନି କେଁ? ଜାନିଛେଁ ଯେ, ହେ ଯେ ତ ସେ ସାଙ୍ଗସାଥି ସାଙ୍ଗେ ଗଲୁ ତ ଗଲୁ ଯେ, ଇ ଘର ଖୁରି ଗିନାକେ ଇ ଲଗେ ସେ ଲଗେ ରଖି ଦେଇଛୁ ଯେ। ହେଟା ବି ତୋକେ ସୋର୍ ନାଇଁ। ଯେ ରଖତି ନା ତ ଗୋ, ତୁଇ ଏଟା କେନ୍ତା କଥା କହେସୁ ଗୋ? ଏ ବା। ଓ। ତୁଇ କାଏଁ ଯେ ଡାକଲୁ ମୋକେ, ହେଟା କହ ଗୋ। ନାଇଁ ରାଗମି କି ରେ ମା? ହାଁ? ତୋର୍ ମା ତୋକେ ଛାଡ଼ି କରି ଗଲା ଦିନୁ ମୁଇଁ ତ ତୋର୍ ମୁହଁକେ ଦେଖି କରି ଅଛେଁ ରେ ମା। ଏ ବା। ହଁ। ଏନ୍ତା କଥା ନାଇଁ କହେବୁ ଦେଖ। ତୁଇ ଖାଲି ଯେତ୍କି ବେଲେ ବି ଏନ୍ତା କହେସୁ ଗୋ। ଏ ବା। ଏ ସବୁ କଥା ଛାଡ଼ ରେ ମା। ମୁଇଁ ତ କାଏଁ କାଜେ ଡାକଲି ଜାନିଛୁ କି ନାଇଁ? କାଏଁ ଯେ ଗୋ? କାଏଁ ଯେ? ତୁଇ ତ ଜାନିଛୁ ରେ ମା, ଆମର୍ ଘରେ କେତନି କେତେ ଦିନ ହେଲା ଦେଖନୁ, ଶିକାର ତୁନ୍ ଖଣେ ନାଇଁ ଖାଏବାର୍ ଯେ। ତ ମୁଇଁ କାଁ କରମି ଗୋ? ମୁଇଁ ହେ ଡଙ୍ଗରକେ ଛନେ ଯିମି ବୋଲୁଛେଁ, ଶିକାର ଗୁଟେ କରି କରି ଆନମି। ତୁଇ ଡଙ୍ଗରକେ ଯିବୁ? ହଏ ରେ ମା। ଏ ବା। ଓ। ମୁଇଁ ବି ଯିମି ଗୋ ତୋର୍ ସାଙ୍ଗେ। ତୁଇ ବି ଆଇବୁ? ହଁ ଗୋ। ନାଇଁ ରେ ମା, ତୁଇ ନାଇଁ ଆ ନା, ଘରେ ଥ। ନାଇଁ ଗୋ, ମୁଇଁ ବି ଯିମି ତୋର୍ ସାଙ୍ଗେ। ହେ ଡଙ୍ଗରକେ କେଡ଼େ କେଡ଼େ ବଡ଼ ବାଘ ଭାଲୁ ମାନେ ଅଛେ, ତୁଇ ଜାନିଛୁ କି? ଯେ କାଏଁ ହେଲା ଗୋ? ହଁ। ମୁଇଁ ତ ସାନ ବେଲୁ ବାଘ ଭାଲୁ ମାନଙ୍କର ସାଙ୍ଗେ ଖେଲି ଆଇଛେଁ। ଆର୍ ଇ ଜଙ୍ଗଲର ରଜା ଝି ଆଏ, ମୁଇଁ ନାଇଁ ଡରେ ବାଘ ଭାଲୁକେ। ନାଇଁ ଡରୁ? ନାଇଁ ଗୋ। ତୁଇ ରେ ଟାନି ଯେତେବେଲେ ଫିନି ଜିଦ୍ ଧରି ବସଲୁ। ଏ ବା। ହଁ। ମୁଇଁ ଗଲେ ତୋକେ କାଏଁ ଅସୁବିଧା ଗୋ? କି ତୋକେ ଭାଗ ନାଇଁ ଅଟେ? ନାଇଁ, ନାଇଁ, ଅସୁବିଧା ନାଇଁ। ଆଚ୍ଛା, ଆରେ କେନ୍ତା? ଠିକ୍ ଅଛେ, ମୁଇଁ ତୋକେ ମୋର୍ ସଙ୍ଗେ ନେମି, ହେଲା? ତୁଇ ସତ୍ କହୁଛୁ? ସତ୍ କହୁଛେଁ ରେ ମା। ଯେ ବା ଗୋ। ଓ। ତୋର୍ ଲାଗି ମୁଇଁ ଆର୍ ବାସି ଆର୍ ରାତିରେ ଖୁଲି ମଉସ ରଖିଦିଛେଁ ଗୋ। ସତେ କି ରେ ମା? ହଁ ଗୋ। ତୁଇ ରାତି ନାଇଁ ଖାଇବ? ନି ଖାଇ ଗୋ। ହଁ। ମୋର୍ ବା ସକାଲ ପାଇଲେ ବାସି ଆର୍ ଖୁଲି ମଉସ ଖାଇବା ବୋଲି ମୁଇଁ ନି ଖାଇ। ଠିକ୍ ଅଛେ ରେ ମା, ହେନ୍ତା ହେଲେ ଚାଲ୍, ଦୁଇ ବାପ ଝି ମିଶିକରି ଖାଏମା, ଆରେ ଡଙ୍ଗର ବାଟେ ଯିମା। ଠିକ୍ ଆଏ ଗୋ, ତୁଇ ଆଗେ ଆଗେ ଚାଲ୍, ମୁଇଁ ତୋର୍ ପଛେ ପଛେ। ହଁ ରେ ମା, ଚାଲ୍।